ହ୍ୟାଲୋ ଦୋସ୍ତମାନେ, ମୁଇଁ ଅମ୍ବୁଜ୍ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚାଲ ଶିଖ୍ମାକେ। ଆଜିର୍ ଭିଡ଼ିଓରେ ଆମେମାନେ ଡିସ୍କସନ୍ କର୍ମା କ୍ଲାସ୍ 7 ସାଇନ୍ସ ବୁକ୍ର ପହେଲା ଚାପ୍ଟର। ଆଉ ଆଜିର୍ ଭିଡ଼ିଓରେ ଆମେ ଦୁଇଟା ଜିନିଷ୍ ଜାନ୍ମା, ଯେନ୍ ଭିତରୁ ପହେଲା ହଉଛେ types of heterotrophic nutrition in plants, ଆଉ 2 ନମ୍ବର ଜିନିଷ୍ ହଉଛେ replenishment of nutrients in soil। ତ ଚାଲ ପହେଲା ଜାନ୍ମା ଯେ types of heterotrophic nutrition in plants ବା ପ୍ଲାଣ୍ଟ ମାନେ ବି କେତେ ପ୍ରକାରର ହେଟେରୋଟ୍ରଫିକ୍ ନ୍ୟୁଟ୍ରିସନ୍ ଦେଖେଇଥିସନ୍। ପିଲେ, ଆମେ ଇତାର୍ ଆଘର୍ ଭିଡ଼ିଓରେ ଜାନି ପଢ଼ି ସାରିଛୁଁ ବା ଡିସ୍କସ୍ କରି ସାରିଛୁଁ ଯେ ପ୍ଲାଣ୍ଟ ମାନେ ଜେନେରାଲି ଅଟୋଟ୍ରଫ୍ସ ଆନ୍। ଅଟୋଟ୍ରଫ୍ ବେଲେ କାଣା? ଯେନ୍ ଅର୍ଗାନିଜିମ୍ ମାନେ ତାକର୍ ନିଜର୍ ଖାଦ୍ୟ ନିଜେ ତିଆରି କରିଥିସନ୍। କେଁ ହେଲା ଯେ ପ୍ଲାଣ୍ଟ ମାନେ ତାକର୍ ନିଜର୍ ଖାଦ୍ୟ ନିଜେ ତିଆରି କରିପାରସନ୍? କାହିଁକି ନା ପ୍ଲାଣ୍ଟ ମାନକର୍ ପାଖେ କ୍ଲୋରୋଫିଲ୍ ନାମକ ଗ୍ରୀନ୍ ପିଗମେଣ୍ଟ ଥିସି, ଯେନ୍ ଗ୍ରୀନ୍ ପିଗମେଣ୍ଟ ସନଲାଇଟ୍ରୁ ହିଟ୍ ଏନର୍ଜିକେ ଏବଜର୍ବ କରି ପାରିଥିସି ବା ଲାଇଟ୍ ଏନର୍ଜିକେ ଏବଜର୍ବ କରିଥିସି, ଆଉ ସେଟାକେ ୟୁଜ୍ କରି କରି କାର୍ବନ୍ ଆଉ ୱାଟର୍କେ ମିଶେଇ କରି ସେ କାର୍ବୋହାଇଡ୍ରେଟ୍ ଫର୍ମ କରି ପାରିଥିସି ବା ତିଆରି କରି ପାରିଥିସି। ଆଉ ସେହି ପ୍ରୋସେସ୍କେ ଆମେ କାଣା କହେସୁଁ? ଫଟୋସିନ୍ଥେସିସ୍। ତ ଯେହେତୁ ପ୍ଲାଣ୍ଟ ମାନେ ଅଟୋଟ୍ରଫ୍ ଆନ୍, କିନ୍ତୁ ଫେର୍ ବି କେତେଟା ପ୍ଲାଣ୍ଟ ଏନ୍ତା ଅଛନ୍, ଯେନ୍ ମାନେ କି ତାକର୍ ନିଜର୍ ଖାଦ୍ୟ ନିଜେ ତିଆରି କରି ନି ପାରନ୍, ଆଉ ସେମାନେ ତାକର୍ ନିଜର୍ ଖାଦ୍ୟର୍ ଲାଗି ବା କୌଣସି ଗୁଟେ ସ୍ପେସିଫିକ୍ ନ୍ୟୁଟ୍ରିଏଣ୍ଟ ପାଇବାର୍ ଲାଗି ସେମାନେ ଅଲଗା ପ୍ଲାଣ୍ଟ ବା ଅଲଗା ଅର୍ଗାନିଜିମ୍ ମାନକର୍ ଉପରେ ଭରସା କରିଥିସନ୍ ବା ଡିପେଣ୍ଡ କରିଥିସନ୍। ଆଉ ଆମେ ଜାନିଛୁଁ ଯେ ଯେନ୍ ଅର୍ଗାନିଜିମ୍ ମାନେ ଅଲଗା ଅର୍ଗାନିଜିମ୍ ମାନକର୍ ଉପରେ ତାକର୍ ଫୁଡ୍ ଲାଗି ଡିପେଣ୍ଡ କରସନ୍, ସେମାନକୁ ଆମେ ହେଟେରୋଟ୍ରଫ୍ସ କହେସୁଁ। ଆଉ ସେହି ପ୍ରକାର ନ୍ୟୁଟ୍ରିସନ୍କେ ଆମେ କହେସୁଁ ହେଟେରୋଟ୍ରଫିକ୍ ନ୍ୟୁଟ୍ରିସନ୍। ତ ଚାଲ ଜାନ୍ମା କେନ୍ କେନ୍ ପ୍ଲାଣ୍ଟ ମାନେ ହେଟେରୋଟ୍ରଫିକ୍ ନ୍ୟୁଟ୍ରିସନ୍ ଦେଖେଇଥିସନ୍, ଆଉ ପ୍ଲାଣ୍ଟ ମାନକର୍ ହେଟେରୋଟ୍ରଫିକ୍ ନ୍ୟୁଟ୍ରିସନ୍କେ କେତେ ଭାଗରେ ଭାଗ କରାହେଇଛେ। ଜେନେରାଲି ଗୁଟେ ଆମେ ପ୍ଲାଣ୍ଟ ଦେଖସୁଁ କାଣା, କୁସ୍କୁଟା ବା ଅମରବେଲ୍। ଇ ପ୍ଲାଣ୍ଟ ପାଖେ କ୍ଲୋରୋଫିଲ୍ ପିଗମେଣ୍ଟ ନି ଥାଏ। ତୁମେ ଦେଖିପାରୁଥିବ ଯେନ୍ ହଲଦିଆ ହଲଦିଆ ଦିଶୁଛେ ଲଟା ବାଗି ଷ୍ଟ୍ରକ୍ଚର, ଇଟା ହଉଛେ ସେହି କୁସ୍କୁଟା ପ୍ଲାଣ୍ଟ। ଯେହେତୁ ଇତାର ପାଖେ କ୍ଲୋରୋଫିଲ୍ ପିଗମେଣ୍ଟ ନାଇଁନ, ସେଥିର୍ ଲାଗି ପ୍ଲାଣ୍ଟର କଲର୍ ହଉଛେ ୟେଲୋ। ପିଲେ, ଇ କୁସ୍କୁଟା ପ୍ଲାଣ୍ଟଟା ତାର୍ ନିଜର୍ ଖାଦ୍ୟ ତିଆରି କରି ନି ପାରିଥାଏ। ସେଥିର୍ ଲାଗି ଇ ଜେନେରାଲି ଗୁଟେ ଅଲଗା ପ୍ଲାଣ୍ଟ ଉପରେ ରହିଥିସି। ଆଉ ଯେନ୍ ପ୍ଲାଣ୍ଟ ଉପରେ ଇ ରହେସି, ସେହି ପ୍ଲାଣ୍ଟକେ ଆମେ ହୋଷ୍ଟ ବୋଲିକରି କହିଥିସୁଁ। ଇ କୁସ୍କୁଟା ପ୍ଲାଣ୍ଟଟା ହୋଷ୍ଟରେ ତିଆରି ହଉଥିବାର ଖାଦ୍ୟକେ ନିଜେ ୟୁଜ୍ କରିଥିସି। ଆଉ ସେଥିର୍ ଲାଗି ଇ ପ୍ରକାର ନ୍ୟୁଟ୍ରିସନ୍କେ କୁହାଯାଏସି ପାରାସାଇଟିକ୍ ନ୍ୟୁଟ୍ରିସନ୍। ଆଉ ଯେହେତୁ ଇ କୁସ୍କୁଟା ପ୍ଲାଣ୍ଟଟା ପାରାସାଇଟିକ୍ ନ୍ୟୁଟ୍ରିସନ୍ ଦେଖେଇଥିସି, ସେଥିର୍ ଲାଗି ଇତାକେ କୁହାଯାଏସି ଗୁଟେ ପାରାସାଇଟ୍ ବା ଯେକୌଣସି ବି ଅର୍ଗାନିଜିମ୍ ଯେ କି ପାରାସାଇଟିକ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍ ଦେଖେଇଥିସି, ସେହି ଅର୍ଗାନିଜିମ୍ ମାନଙ୍କୁ ପାରାସାଇଟ୍ସ ବୋଲିକରି କୁହାଯାଏସି। ଆଉ ଜାନି ରଖିଥ ଇଟା ଜେନେରାଲି ଯେ କୁସ୍କୁଟା ପ୍ଲାଣ୍ଟଟା ମେନଲି ନାଇଟ୍ରୋଜେନ୍ ଦ୍ୱାରା ବା ନାଇଟ୍ରୋଜେନ୍ ଲାଗି ପାରାସାଇଟିକ୍ ନ୍ୟୁଟ୍ରିସନ୍ ଦେଖେଇଥିସି। ତାହେଲେ ଆମେ ପାରାସାଇଟିକ୍ ନ୍ୟୁଟ୍ରିସନ୍ ବେଲେ ଦେଖେଇ ପାର୍ମା କାଣା ବା ଲେଖି ପାର୍ମା, the mode of nutrition in which one organism obtain its food from other living organisms directly, ବା ଯେନ୍ ନ୍ୟୁଟ୍ରିସନ୍ ପ୍ରୋସେସ୍ ମାଧ୍ୟମରେ ଗୁଟେ ଅର୍ଗାନିଜିମ୍ ଅଲଗା ଅର୍ଗାନିଜିମ୍ ବା ଗୁଟେ ଜୀବନ୍ତ ଅର୍ଗାନିଜିମ୍ରୁ ଡାଇରେକ୍ଟଲି ତାର୍ ଫୁଡ୍ ନେଇଥିସି, ସେହି ପ୍ରକାରର ନ୍ୟୁଟ୍ରିସନ୍କେ କୁହାଯାଏସି ପାରାସାଇଟିକ୍ ନ୍ୟୁଟ୍ରିସନ୍। ଆଉ ପାରାସାଇଟ୍ ବେଲେ ଆମେ ଲେଖିପାର୍ମା କାଣା? The organisms which shows parasitic mode of nutrition are called as parasites, ବା ଯେନ୍ ଅର୍ଗାନିଜିମ୍ ମାନେ ଇ ପାରାସାଇଟିକ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍ ଦେଖେଇଥିସନ୍, ସେମାନଙ୍କୁ ପାରାସାଇଟ୍ ବୋଲି କୁହାଯାଏସି। ଆମେ ଆହୁରି ବି ଲେଖିପାର୍ମା କାଣା? The organisms which obtain their food directly from other organisms, ବା ଯେନ୍ ଅର୍ଗାନିଜିମ୍ ମାନେ ସିଧାସଳଖ ଭାବେ ଅଲଗା ଗୁଟେ ଲିଭିଂ ଅର୍ଗାନିଜିମ୍ରୁ ତାକର୍ ଫୁଡ୍ ଆଣିଥିସନ୍, ସେମାନଙ୍କୁ ବି ଆମେ କହିପାର୍ମା କାଣା? ଗୁଟେ ଗୁଟେ ପାରାସାଇଟ୍ସ। ଠିକ୍ ପାରାସାଇଟିକ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍ ଭଲିଆ ଆମେ ଜାନିଛୁଁ ଯେ ପ୍ଲାଣ୍ଟ ତାର୍ ରୁଟ୍ ମାଧ୍ୟମରେ ସଏଲ୍ରୁ ବିଭିନ୍ନ ପ୍ରକାର ନ୍ୟୁଟ୍ରିଏଣ୍ଟସ୍ ନେଇଥିସି। କାଁଥିର୍ ଲାଗି? ତାର୍ ଖାଦ୍ୟ ତିଆରି କରବାର୍ ଲାଗି। କିନ୍ତୁ ହୁଏତ ଆମର୍ ଆଟମୋସ୍ଫିୟରରେ ବା ବାୟୁମଣ୍ଡଳରେ 78% ନାଇଟ୍ରୋଜେନ୍ ଅଛେ, କିନ୍ତୁ ପ୍ଲାଣ୍ଟ ଆମର୍ ଆଟମୋସ୍ଫିୟରରୁ ଡାଇରେକ୍ଟଲି ସେ ନାଇଟ୍ରୋଜେନ୍କେ ନେଇ ନି ପାରିଥାଏ। କେନ୍ତା କରି ନେଇଥିସି? ଗୁଟେ ପ୍ରୋସେସ୍ ଯେନ୍ଟା କି ହଉଛେ ନାଇଟ୍ରୋଜେନ୍ ଫିକ୍ସେସନ୍ ମାଧ୍ୟମରେ। କାଁ ହେଲା ଯେ କି ସେଇ ନାଇଟ୍ରୋଜେନ୍ ଫିକ୍ସେସନ୍ ପ୍ରୋସେସ୍ ମାଧ୍ୟମରେ ଗୁଟେ ବ୍ୟାକ୍ଟେରିଆ, ଯେନ୍ ବ୍ୟାକ୍ଟେରିଆର ନାଁ ହଉଛେ ରାଇଜୋବିୟମ୍। ଏ ରାଇଜୋବିୟମ୍ ବ୍ୟାକ୍ଟେରିଆ ବାୟୁମଣ୍ଡଳ ବା ଆଟମୋସ୍ଫିୟରରେ ଥିବା ନାଇଟ୍ରୋଜେନ୍କେ ଯେନ୍ତା ପ୍ଲାଣ୍ଟ ୟୁଜ୍ କରିପାରବା, ସେନ୍ତା ନାଇଟ୍ରୋଜେନ୍ କମ୍ପାଉଣ୍ଡକେ କନଭର୍ଟ କରିଥିସି। ଆଉ ସେହି ନାଇଟ୍ରୋଜେନ୍ କମ୍ପାଉଣ୍ଡକେ କନଭର୍ଟ କଲା ପରେ ସେହି ନାଇଟ୍ରୋଜେନ୍ କମ୍ପାଉଣ୍ଡ ଯେତେବେଲେ ସଏଲ୍ ସାଙ୍ଗେ ମିଶି ଯାଏସି, ସଏଲ୍ରୁ ତାର୍ ରୁଟ୍ ମାଧ୍ୟମରେ ପ୍ଲାଣ୍ଟ ସେହି ନାଇଟ୍ରୋଜେନ୍କେ ନେଇ ପାରିଥିସି। ଆଉ ଜେନେରାଲି ଆମେ ରାଇଜୋବିୟମ୍ ବ୍ୟାକ୍ଟେରିଆ ଦେଖିଥିସୁଁ ଡାଲି ଜାତୀୟ ପ୍ଲାଣ୍ଟମାନଙ୍କର୍ ରୁଟ୍ରେ ବା ତାକର୍ ଚେର୍ରେ। ଆଉ ଡାଲି ଜାତୀୟ ପ୍ଲାଣ୍ଟମାନଙ୍କୁ କୁହାଯାଏସି କାଣା? ଲେଗ୍ୟୁମିନସ୍ ପ୍ଲାଣ୍ଟ ବା ଲେଗ୍ୟୁମ୍ସ, LEGUMES, ଲେଗ୍ୟୁମ୍ସ। ପିଲେ, ତୁମେ ଯେନ୍ ଦେଖି ପାରୁଥିବ, ଗୁଟେ ରୁଟ୍ର ଯେନ୍ ଗଣ୍ଠିଆ ଗଣ୍ଠିଆ ହେଇଛେ କେତେଟା ଜାଗାରେ, ଇଟା ମାନେ ହଉଛନ୍ କାଣା? ରାଇଜୋବିୟମ୍ ପ୍ଲାଣ୍ଟ ମାନେ ଇନ ରହୁଛନ୍। କିନ୍ତୁ ଇନ ମଜା କଥା ଇଟା, ଯେତେବେଲେ କୁସ୍କୁଟା ପ୍ଲାଣ୍ଟଟା ହୋଷ୍ଟ ପ୍ଲାଣ୍ଟ ଲାଗି କିଛି ବେନିଫିଟ୍ ନି ଦେଇ ପାରୁଥାଇ, ଇନ କାଣା ହେସି? ରାଇଜୋବିୟମ୍ ପ୍ଲାଣ୍ଟ ଯେହେତୁ ଗୁଟେ ବ୍ୟାକ୍ଟେରିଆ, ସରି, ରାଇଜୋବିୟମ୍ ଯେହେତୁ ଗୁଟେ ବ୍ୟାକ୍ଟେରିଆ ଏ, ତ ରାଇଜୋବିୟମ୍ ତାର୍ ନିଜର୍ ଖାଦ୍ୟ ନିଜେ ତିଆରି କରି ପାରି ନି ଥାଏ। ତ ରାଇଜୋବିୟମ୍ ବ୍ୟାକ୍ଟେରିଆ ମାନେ ତାକର୍ ନିଜର୍ ଖାଦ୍ୟ ପାଇଥିସନ୍ ଲେଗ୍ୟୁମିନସ୍ ପ୍ଲାଣ୍ଟରୁ, ଆଉ ଲେଗ୍ୟୁମିନସ୍ ପ୍ଲାଣ୍ଟକେ ରାଇଜୋବିୟମ୍ ବ୍ୟାକ୍ଟେରିଆ ମାନେ ନାଇଟ୍ରୋଜେନ୍ ପ୍ରଦାନ କରିଥିସନ୍। ତ ଆମେ ଇନ ଜାନ୍ନା କାଣା? ଯେତେବେଲେ ଲେଗ୍ୟୁମ୍ସ ମାନେ ବା ଲେଗ୍ୟୁମିନସ୍ ପ୍ଲାଣ୍ଟ ମାନେ ନାଇଟ୍ରୋଜେନ୍ ଭଲିଆ ଗୁଟେ ନ୍ୟୁଟ୍ରିଏଣ୍ଟ ରାଇଜୋବିୟମ୍ ବ୍ୟାକ୍ଟେରିଆ ଲାଗି ପାଉଛନ୍, ସେହି ଟାଇମ୍ରେ ରାଇଜୋବିୟମ୍ ବ୍ୟାକ୍ଟେରିଆ ବି ଲେଗ୍ୟୁମିନସ୍ ପ୍ଲାଣ୍ଟ ମାନଙ୍କର୍ ପାଖୁ ତାକର୍ ଫୁଡ୍ ବି ପାଉଛନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ସେଲ୍ଟର ବା ରହେବାର୍ ଲାଗି ଜାଗା ବି ପାଉଛନ୍। ଆଉ ଇ ପ୍ରକାରର ମୋଡ୍ ଅଫ୍ ନ୍ୟୁଟ୍ରିସନ୍କେ ସିମ୍ବାୟୋସିସ୍ ବୋଲିକରି କୁହାଯାଏସି। ତାହେଲେ ସିମ୍ବାୟୋସିସ୍ ବେଲେ ଆମେ ଲେଖିପାରମା ଯେ the mode of nutrition in which both organisms get mutually benefited by sharing shelter and nutrition, ବା ଯେନ୍ ନ୍ୟୁଟ୍ରିସନ୍ ପ୍ରୋସେସ୍ରେ ଯେନ୍ ଯେନ୍ ଅର୍ଗାନିଜିମ୍ ମାନେ ଭାଗ ନେସନ୍, ଯଦି ଦୁହି ପ୍ରକାରର ଅର୍ଗାନିଜିମ୍ ବା ଯେ ଯେ ବି ଅର୍ଗାନିଜିମ୍ ଭାଗ ନଉଛନ୍, ଯଦି ସବୁ ଅର୍ଗାନିଜିମ୍ ସେଥିରୁ ବେନିଫିଟ୍ ପାଏବେ, ତାହେଲେ ସେଟାକେ ସିମ୍ବାୟୋସିସ୍ ବୋଲିକରି କୁହାଯାଏସି। ଆଉ ଯେନ୍ ଅର୍ଗାନିଜିମ୍ ମାନେ ସିମ୍ବାୟୋସିସ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍ ଦେଖାସନ୍, ସେମାନଙ୍କୁ ସିମ୍ବାୟୋଣ୍ଟସ୍ ବୋଲିକରି କୁହାଯାଇଥିସି। ଆଉ ସିମ୍ବାୟୋଣ୍ଟସ୍ର ଡେଫିନେସନ୍ କାଣା ହେବା, ତମେ ପାରାସାଇଟ୍ର ଡେଫିନେସନ୍ ଦେଖିକରି ନିଜେ ଲେଖବାର୍ ଲାଗି ଟ୍ରାଏ କରବ। ଠିକ୍ ସେନ୍ତା ଏସ୍ଚେରିଚିଆ କୋଲି ବା ଇ କୋଲି ବୋଲି ଗୁଟେ ବ୍ୟାକ୍ଟେରିଆ ଅଛେ, ଯେନ୍ ବ୍ୟାକ୍ଟେରିଆ କି ଆମର୍ ସ୍ମଲ୍ ଇଣ୍ଟେଷ୍ଟାଇନ୍ ବା କ୍ଷୁଦ୍ରାନ୍ତ୍ରରେ ରହିଥିସି। ଇ ଇ କୋଲି ବ୍ୟାକ୍ଟେରିଆଟା ଆମକୁ ଆମର୍ ଡାଇଜେସନ୍ ପ୍ରୋସେସ୍ରେ ହେଲ୍ପ କରିଥିସି। ଆଉ ଇ କୋଲି ବ୍ୟାକ୍ଟେରିଆ ଆମର୍ ହ୍ୟୁମାନ୍ ବଡିରୁ ତାର୍ ନିଜର୍ ଫୁଡ୍ ଆଉ ସେଲ୍ଟର ପାଇଥିସି। ସେଥିର୍ ଲାଗି ଇ କୋଲି ଆଉ ହ୍ୟୁମାନ୍ ବିଙ୍ଗ ବି ସିମ୍ବାୟୋସିସ୍ ଦେଖେଇଥିସନ୍। ଠିକ୍ ସେନ୍ତା ଆଲଜି ଆଉ ଫଞ୍ଜି ମିଶିକରି ଲାଇକେନ୍ ଫର୍ମ କରିଥିସନ୍। ଲାଇକେନ୍ ବେଲେ କାଣା? ତୁମେ ଇନ ତ ମୁଇଁ ଗ୍ରୀନ୍ କଲର୍ ଦେଖେଇଛେଁ, କିନ୍ତୁ କେତେଟା ଜାଗାରେ ପିଙ୍କ, ରେଡ୍, ୟେଲୋ ଇ କଲର୍ର ପେଚେସ୍ ବା ଦାଗ୍ ମାନେ ବି ଆମେ ପ୍ଲାଣ୍ଟ କିମ୍ବା ପଥର ଉପରେ ଦେଖବାର୍କେ ପାଇଥିସୁଁ। ସେଟା ମାନେ ହଉଛନ୍ ଗୁଟେ ଗୁଟେ କାଣା? ଲାଇକେନ୍। ଆଉ ଲାଇକେନ୍ଟା କାଣା? ଆଲଜି ଆଉ ଫଞ୍ଜି ମିଶଲେ ଲାଇକେନ୍ ହେସନ୍। ଇନ କାଣା ହେସି? ଆଲଜିଟା ଫଞ୍ଜିକେ ଫୁଡ୍ ଦେଇଥିସି ବା ଖାଦ୍ୟ ଦେଇଥିସି। ଆଉ ଯେନ୍ ଟାଇମ୍କେ କି ଫଞ୍ଜି ଆଲଜିକେ ତାର୍ ସେଲ୍ଟର ଦେଇଥିସି ବା ରହେବାର୍ ଲାଗି ଜାଗା ଦେଇଥିସି। ଇନ ବି ଆଲଜି ଫଞ୍ଜି ଉପରେ ରହେବାର୍ ଲାଗି ବା ତାର୍ ସେଲ୍ଟର ଲାଗି ଡିପେଣ୍ଡ କରୁଛେ, ଆଉ ସେହି ଟାଇମ୍ରେ ଫଞ୍ଜି ଆଲଜି ଉପରେ ତାର୍ ନିଜର୍ ଫୁଡ୍ ଲାଗି ଡିପେଣ୍ଡ କରୁଛେ। ଆଉ ଦୁହି ଲୋକ ଯେହେତୁ ଇନ ଦୁହି ଲୋକର୍ ଉପରେ ଡିପେଣ୍ଡେଣ୍ଟ ରହୁଛନ୍, ଇମାନେ ବି ଦେଖାସନ୍ କାଣା? ସିମ୍ବାୟୋସିସ୍। ଆଉ ସର୍ଟ କ୍ୱେଶ୍ଚନ୍ ଇଟା ପଡ଼୍ସି ଜେନେରାଲି କାଣା ଯେ symbiosis between algae and fungi is called as dash। ତୁମେ ସେନ ଲେଖିଦେବ କାଣା? ଲାଇକେନ୍। ବା symbiotic relationship between algae and fungi is called as lichen। ଠିକ୍ ସେନ୍ତା ଆମେ ଦେଖିଥିସୁଁ କାଣା ଯେ ପାଉରୁଟିକେ ବେଶୀ ଦିନ ରଖିଦେଲେ ସେ ପାଉରୁଟି ମାନଙ୍କର ଉପରେ ଗ୍ରୀନ୍ ପେଚେସ୍ ବା ଶାଗୁଆ ଶାଗୁଆ ଦାଗ ମାନେ ଦେଖା ଯାଇଥିସି। ଇ ଶାଗୁଆ ଶାଗୁଆ ଦାଗ ମାନେ ଆଉ କିଛି ନାଇଁ ସେ ପିଲେ, ଇମାନେ ମାନେ ହଉଛନ୍ କାଣା? ଗୁଟେ ଗୁଟେ ଫଞ୍ଜି। ଆଉ ଜଷ୍ଟ ଆଗରୁ ଆମେ ଦେଖନା କାଣା ଯେ ଫଞ୍ଜି ତାର୍ ନିଜର୍ ଖାଦ୍ୟ ନିଜେ ତିଆରି କରି ପାରି ନି ଥାଏ। ଆଉ ଠିକ୍ ଇଥିର୍ ଲାଗି ବୋଲିକରି ଫଞ୍ଜିଟା ଡିପେଣ୍ଡ କରସନ୍ କାହାର ଉପରେ? ଡେଡ୍ ଲିଭିଂ ମ୍ୟାଟର୍, ଯେନ୍ଟା କି ଇନ ହଉଛେ ପାଉରୁଟି। କାହେଁ ଲାଗି କି ପାଉରୁଟିଟା ଗହମରୁ ବା ଗହମ ଗୁଣ୍ଡ, ଯାହାକି ହ୍ୱିଟ୍ ଫ୍ଲୋର୍ ବଲସନ୍, ସେଥିରୁ ତିଆରି ହେଇଥିସି। ଆଉ ହ୍ୱିଟ୍ ଗୁଟେ କାଣା? ଲିଭିଂ ଥିଙ୍ଗଟେ। ଯେତେବେଲେ ହ୍ୱିଟ୍ଟା ଆମେ ତୁଲି ଆନୁଛୁଁ, ହାରଭେଷ୍ଟ କରି ଆନୁଛୁଁ ତାର୍ ସିଡ୍କେ, ଆର୍ ଆମେ ଫ୍ଲୋର୍ ବା ତାର୍ ଅଟା ବା ଗୁଣ୍ଡ ବନେଇ ଦଉଛୁଁ, ଗହମ ଗୁଣ୍ଡ, ସେଟା ହେଇଯାଉଛେ କାଣା? Dead living matter. ଆଉ ଯେନ୍ ପ୍ରୋସେସ୍ ମାଧ୍ୟମରେ ଗୁଟେ ଅର୍ଗାନିଜିମ୍ ଡେଡ୍ ଲିଭିଂ ମ୍ୟାଟର୍ରୁ ତାର୍ ନ୍ୟୁଟ୍ରିଏଣ୍ଟ ବା ଫୁଡ୍ ପାଇଥିସି, ସେହି ପ୍ରକାର ମୋଡ୍ ଅଫ୍ ନ୍ୟୁଟ୍ରିସନ୍କେ କୁହାଯାଏସି ସାପ୍ରୋଟ୍ରଫିକ୍ ନ୍ୟୁଟ୍ରିସନ୍। ଆଉ ଯେନ୍ ଅର୍ଗାନିଜିମ୍ ମାନେ ସାପ୍ରୋଟ୍ରଫିକ୍ ନ୍ୟୁଟ୍ରିସନ୍ ଦେଖେଇଥିସନ୍, ସେମାନଙ୍କୁ କୁହାଯାଏସି ସାପ୍ରୋଟ୍ରଫ୍ସ। ଜଷ୍ଟ ମୁଇଁ ଯେନ୍ ତିନିଟା ହେଟରୋଟ୍ରଫିକ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍ ଅଛନ୍, ତାହାକେ ଆର୍ଘେ କହୁଛେଁ। ପହଲାଟା ହଉଛେ ପାରାସାଇଟିକ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍, ଯେନ୍ଥିକି ଗୁଟେ ଅର୍ଗାନିଜିମ୍ ଡାଇରେକ୍ଟଲି ଗୁଟେ ଲିଭିଂ ଅର୍ଗାନିଜିମ୍ରୁ ତା ଫୁଡ୍ ନେଇଥିସି, ଆଉ ସେଥିରେ କାଣା ହେସି, ଗୁଟେ ଅର୍ଗାନିଜିମ୍ ଯେ କି ଫୁଡ୍ ନେସି, ସେ ବେନିଫିଟ୍ ପାଏସି, କିନ୍ତୁ ଯେନ୍ ଅର୍ଗାନିଜିମ୍ ବା ଯେନ୍ ହୋଷ୍ଟରୁ ଫୁଡ୍ ନିଆଯାଏସି, ସେ ତାର୍ ଲସ୍ ହେଇଥିସି। ନମ୍ବର 2ରେ ଆମେ ପଢ଼୍ନା ସିମ୍ବାୟୋସିସ୍, ଯେନ୍ଥିରେ କି ଦୁଇଟା ଅର୍ଗାନିଜିମ୍ ବା ଯେନ୍ ଯେନ୍ ଅର୍ଗାନିଜିମ୍ ଇନଭଲ୍ଭ ଥିସନ୍, ସେମାନେ ଦୁହି ଲୋକର୍ ଉପରେ ଡିପେଣ୍ଡ କରସନ୍, ଆଇଦର ଫୁଡ୍ ଲାଗି, ନିହେଲେ ତ ତାକର୍ ସେଲ୍ଟର ବା ରହେବାର୍ ଜାଗା ଲାଗି। ଆଉ ଯେନ୍ ଅର୍ଗାନିଜିମ୍ ମାନେ ସିମ୍ବାୟୋସିସ୍ରେ ପାର୍ଟିସିପେଟ୍ କରିଥିସନ୍ ବା ଭାଗ ନେଇଥିସନ୍, ସେମାନେ ଦୁହେ ଦୁହି ଲୋକ ବେନିଫିଟ୍ ପାଇଥିସନ୍, ନା କାହାରିର୍ ଜହ ବେନିଫିଟ୍ ହେଇଥିସି, ନା କାହାରିର୍ ଜହ ଲସ୍ ହେଇଥିସି। ଆଉ ଇନ ଆମେ ଦେଖନା କାଣା, ସାପ୍ରୋଟ୍ରଫିକ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍ରେ ଅର୍ଗାନିଜିମ୍ଟା କୌଣସି ଲିଭିଂ ଅର୍ଗାନିଜିମ୍ରୁ ତାର୍ ଫୁଡ୍ ନି ନେଇଥାଏ, ସେ ନେସି କେନୁ? ଗୁଟେ ଡେଡ୍ ଲିଭିଂ ମ୍ୟାଟର୍ରୁ। ତାହେଲେ ଆମେ ସାପ୍ରୋଟ୍ରଫିକ୍ ନ୍ୟୁଟ୍ରିସନ୍ ବେଲେ ଲେଖିପାରମା କାଣା ଯେ the mode of nutrition in which one organism obtain its nutrients from dead living matter। ଆଉ ସାପ୍ରୋଟ୍ରଫ୍ସ ମାନେ ଆମେ ଲେଖିପାରମା କାଣା, the organisms which shows saprotrophic mode of nutrition are called as saprotrophs। ବହୁତ ଇଜି ଏ, ବୁଝିଗଲେ ସବୁ ଆରାମରେ ଲେଖି ହେବା, ଘୁଷବାର୍କେ କେବେ ବି ଚେଷ୍ଟା ନାଇଁ କରବ। ପିଲା, ଆମେ ଦେଖିଥିସୁଁ କାଣା, ଯେହେତୁ ପ୍ଲାଣ୍ଟଟା ସଏଲ୍ରୁ ତାର୍ ନ୍ୟୁଟ୍ରିଏଣ୍ଟ ନେଇଥିସି, ତ ଧୀରେ ଧୀରେ ସଏଲ୍ରେ ନ୍ୟୁଟ୍ରିଏଣ୍ଟର ଆମାଉଣ୍ଟଟା କମି ଯିବାର କଥା। କିମ୍ବା ଆମେ ଦେଖସୁଁ ଯେ ଗୁଟେ ଜମିନରେ ଯଦି ଲଗାତାର ଚାଷ କରାଯିବା, ତାହେଲେ କିଛି ବରଷ ଚାଷ କଲା ପରେ ସେହି ଜମିନରେ ଯେନ୍ ରେଟ୍ରେ ଆଗରୁ ଆମର୍ ଫସଲ ବଢ଼ୁଥିଲା, ସେହି ରେଟ୍ରେ ଆଉ ଫସଲଟା ନି ବଢ଼େ। କାରଣ କାଣା? କାରଣ ଇଟା ହଉଛେ ଯେ ଯେତେବେଲେ ଆମେ ଗୁଟେ ଜମିନରେ ବାରମ୍ବାର ଆମର୍ ଫସଲ ଚାଷ କରୁଛୁଁ, ସେହି ଜମିନରେ ଥିବା ନ୍ୟୁଟ୍ରିଏଣ୍ଟର ପରିମାଣ ମାନେ ଧୀରେ ଧୀରେ କମି ଯାଏସି। ଆଉ ଯେତେବେଲେ ଆମର୍ ଫସଲଟା ଭଲ୍ କରି ନି ବଢ଼େ, ତ ଜେନେରାଲି ଲୋକମାନେ କାଣା କରସନ୍? ଦୁଇଟା ଜିନିଷ୍ ୟୁଜ୍ କରିଥିସନ୍। ଗୁଟେ ହଉଛେ ଫର୍ଟିଲାଇଜର ଆଉ ଗୁଟେ ହଉଛେ ମେନ୍ୟୁର୍। ଫର୍ଟିଲାଇଜର ମାନେ ହଉଛନ୍ କେମିକାଲ ସବଷ୍ଟାନ୍ସେସ୍, ଯେତେବେଲେ କି ମେନ୍ୟୁର୍ ମାନେ କାଣା? ସବୁ ଗୁଟେ ଗୁଟେ ହଉଛନ୍ ଅର୍ଗାନିକ୍ ସବଷ୍ଟାନ୍ସେସ୍। ବା ଫର୍ଟିଲାଇଜର ମାନେ ହଉଛନ୍ ସାର୍, ଯେନ୍ଟା କି ଆମେ ୟୁରିଆ, DAP, potash, ଇ ଯେନ୍ ସାର୍ ମାନଙ୍କର୍ ନାଁ ଶୁନିଛୁଁ, ଇ ମାନେ ହଉଛନ୍ ଗୁଟେ ଗୁଟେ କାଣା? ଫର୍ଟିଲାଇଜର। ଆଉ ଠିକ୍ ସେନ୍ତା ଆମେ ଯେନ୍ତା କି ଯେନ୍ ମେଢ଼ି ଗୁହୁ କି ଛେଲ୍ ଗୁହୁ କି ଗାଏର ଗୋବର, ଇଟା ମାନେ ଯେନ୍ ଆମେ ପକଉଛୁଁ, ଇଟା ମାନେ ହଉଛନ୍ ସବୁ ଗୁଟେ ଗୁଟେ କାଣା? ମେନ୍ୟୁର୍ ବା ଖତ୍। ତ ଯେତେବେଲେ ଆମେ ଫର୍ଟିଲାଇଜର କିମ୍ବା ମେନ୍ୟୁର୍ ଆମର୍ ଜମିନରେ ଦେଇଦେସୁଁ, ଇ ଫର୍ଟିଲାଇଜର ଆଉ ମେନ୍ୟୁର୍ରେ ଥିବାର ନ୍ୟୁଟ୍ରିଏଣ୍ଟସ୍, ଯେନ୍ତା କି ନାଇଟ୍ରୋଜେନ୍ ହଉ କି ଫସ୍ଫରସ୍ ହଉ କି ପଟାସ୍ ହଉ, ସେହି ନ୍ୟୁଟ୍ରିଏଣ୍ଟ ମାନେ ମାଟି ସାଙ୍ଗେ ମିଶି ଯାଏସନ୍। ଆଉ ସେହି ମାଟିରୁ ତାପରେ ସେହି ନ୍ୟୁଟ୍ରିଏଣ୍ଟକେ ପ୍ଲାଣ୍ଟ ଆରାମରେ ନେଇ ପାରିଥିସି। ଆଉ ଯେତେବେଲେ ଆମେ ମାଟିରେ ସରି ଯାଉଥିବା ନ୍ୟୁଟ୍ରିଏଣ୍ଟକେ ଆର୍ କେ ଫର୍ଟିଲାଇଜର୍ ଆଉ ମେନ୍ୟୁର୍ ୟୁଜ୍ କରି କରି ଫେନ୍ କେ ଫିଲ୍ଅପ୍ କରିଥିସୁଁ, ସେଟାକେ କୁହାଯାଏସି କାଣା? ରିପ୍ଲେନିସମେଣ୍ଟ। ଆଉ ଯେନ୍ ପ୍ରୋସେସ୍ରେ ଇଟା ହଉଛେ, ସେଟାକେ କୁହାଯାଏସି ରିପ୍ଲେନିସମେଣ୍ଟ। ବା ଆମେ ସିମ୍ପଲି ବୁଝିପାରମା କାଣା? ଧର ଆମେ ଯେତେବେଲେ ଖାଇ ସାରସୁଁ ଆର୍ ଟିକେ ଖେଲା ବୁଲା କରିଦେଲା ପରେ ଆମକୁ ଫେନ୍ କା ଭୋକ୍ ଲାଗ୍ସି। ତ କାଁ ହେଲା କି ଆମର୍ ପେଟ୍ରେ ଖାଦ୍ୟ ଆଉ ନି ଥାଏନ। ତ ଆମେ ଯଦି ଫେନ୍ କା ଖାଇଦେମା, ତାହେଲେ ଆମର୍ ପେଟ୍ଟା ଫେନ୍ କା ଖାଦ୍ୟରେ ପରିପୂର୍ଣ୍ଣ ହେଇଯିବା। ତାହେଲେ ଆମେ ଇନୁ କାଣା କନା? ଆମର୍ ପେଟ୍କେ ଆମର୍ ଖାଦ୍ୟ ଦ୍ୱାରା ରିପ୍ଲେନିସ୍ କନା। ବା ଯେନ୍ ପ୍ରୋସେସ୍ରେ ଆମେ ଇଟା କନା ସବୁ, ସେଟା ପ୍ରୋସେସ୍ର ନାଁ ହଉଛେ କାଣା? ରିପ୍ଲେନିସମେଣ୍ଟ। ଠିକ୍ ସେନ୍ତା ଯେତେବେଲେ ସଏଲ୍ରେ ନ୍ୟୁଟ୍ରିଏଣ୍ଟର ଆମାଉଣ୍ଟ କମି ଯାଏସି, ଆମେ ଫର୍ଟିଲାଇଜର୍ ଆଉ ମେନ୍ୟୁର୍ ୟୁଜ୍ କରି କରି ସଏଲ୍ର ସେହି ନ୍ୟୁଟ୍ରିଏଣ୍ଟକେ ଆମେ ଫେନ୍ କା ଫିଲ୍ଅପ୍ କରିଦେସୁଁ। ଆଉ ଇଟାକେ ଆମେ କାଣା କହେନା ଯେ ଆମେ ସଏଲ୍ରେ ନ୍ୟୁଟ୍ରିଏଣ୍ଟକେ ରିପ୍ଲେନିସ୍ କନା ବା ରିପ୍ଲେନିସମେଣ୍ଟ ପ୍ରୋସେସ୍ ମାଧ୍ୟମରେ ଆମେ ସଏଲ୍ରେ ନ୍ୟୁଟ୍ରିଏଣ୍ଟ ଫେନ୍ ଘା ଭରି ଦେନା। ଇଟା ତ ଗୁଟେ ଆର୍ଟିଫିସିଆଲ୍ ମେଥଡ଼ ଏ। ଜେନେରାଲି ଯେତେବେଲେ ଗୁଟେ ଏନିମଲ୍ କି ବାର୍ଡ଼ କି ପ୍ଲାଣ୍ଟ ବି ମରିଯାଏସି, ସେଥିରେ ମାଇକ୍ରୋ ଅର୍ଗାନିଜିମ୍ସ ମାନେ ଲାଗିକରି ସେଟାକେ ଡିକମ୍ପୋଜ୍ କରିଦେସନ୍ ବା ପଚେଇ ଦେସନ୍ ସେଟାକେ। ସେଥିର୍ ଲାଗି ଯେନ୍ ଆମର୍ ବଡ଼ିରେ ବି ନ୍ୟୁଟ୍ରିଏଣ୍ଟ ଅଛେ, ସେହି ନ୍ୟୁଟ୍ରିଏଣ୍ଟଟା ମାଟିରେ ଆରାମରେ ମିଶି ଯାଏସି। ଆଉ ସେଥିର୍ ଲାଗି ଆମର୍ ସଏଲ୍ର ନ୍ୟୁଟ୍ରିଏଣ୍ଟର ପରିମାଣ ବି ରିପ୍ଲେନିସ୍ ହେସି। କିନ୍ତୁ ଇଟା ଗୁଟେ ବହୁତ ସ୍ଲୋ ପ୍ରୋସେସ୍ ଏ, ଆଉ ଜେନେରାଲି ସବୁ ବେଲେ ଇଟା ପସିବୁଲ୍ ନି ହେଇଥାଏ। ତ ଆଜିର ରିଭିଜନ୍ ଲାଗି କିଛି କ୍ୱେଶ୍ଚନ୍ ଅଛେ, ଯେନ୍ଟା କି what do you mean by parasitic nutrition, saprotrophic nutrition and symbiotic nutrition? ବା ପାରାସାଇଟିକ୍ ନ୍ୟୁଟ୍ରିସନ୍, ସାପ୍ରୋଟ୍ରଫିକ୍ ନ୍ୟୁଟ୍ରିସନ୍ ଆଉ ସିମ୍ବାୟୋଟିକ୍ ନ୍ୟୁଟ୍ରିସନ୍ ବେଲେ କାଣା ବୁଝ୍ସ ଯେ ତୁମେ ସେଟା ଲେଖବ। ନମ୍ବର 2 ହଉଛେ, write the difference between fertilizer and manure. ବା ଫର୍ଟିଲାଇଜର୍ ବେଲେ କାଣା ଆଉ ମେନ୍ୟୁର୍ ବେଲେ କାଣା ଯେ ଲେଖବ। Why we use this? ଆଉ ଆମେ ଇତାକେ କାଁ ହେଲା ଯେ ୟୁଜ୍ କରସୁଁ? ପିଲେ, ଆର୍ ଗୁଟେ କଥା ଶୁନି ରଖିଥ ଯେ ପିଚର୍ ପ୍ଲାଣ୍ଟ ବୋଲି ଗୁଟେ ପ୍ଲାଣ୍ଟ ଅଛେ, ଯେନ୍ ପିଚର୍ ପ୍ଲାଣ୍ଟ କି ଇନସେକ୍ଟ ମାନଙ୍କୁ ଖାଏସି। କେନ୍ତା କରି ଖାଏସି? ସେଥିରେ ଜଗ୍ ଲାଇକ୍ ଗୁଟେ ଷ୍ଟ୍ରକ୍ଚର୍ ଥିସି। ସେଇ ଜଗ୍ ଲାଇକ୍ ଷ୍ଟ୍ରକ୍ଚର୍ରେ ଯେତେବେଲେ କୌଣସି ଗୁଟେ ଇନସେକ୍ଟ ବା କୀଟ ପତଙ୍ଗ ପଡ଼ିଯାଏସି, ସେଟାକେ ସେହି ଜଗ୍ ବା ଲାଇକ୍ ପ୍ଲାଣ୍ଟ ଷ୍ଟ୍ରକ୍ଚର୍ ଭିତରେ ସେହି କୀଟମାନେ ଫସିକରି ରହିଯାଏସନ୍ ବା ଆଉ ବାହାରି ନି ପାରନ୍। ଆଉ ଯେତେବେଲେ ସେମାନେ ବାହାରି ନି ପାରନ୍, ସେଇ ଇନସେକ୍ଟ ମାନେ ସେଇ ଜଗ୍ ଲାଇକ୍ ଷ୍ଟ୍ରକ୍ଚର୍ ଭିତରେ ବା ପିଚର୍ ଭିତରେ ମରିଯାଏସନ୍। ଆଉ ପ୍ଲାଣ୍ଟର ଡାଇଜେଷ୍ଟିଭ୍ ଜୁସ୍ ସିକ୍ରେଟ୍ ହେଇକରି ସେହି ଇନସେକ୍ଟରୁ ସେହି ପ୍ଲାଣ୍ଟ ଜେନେରାଲି ନାଇଟ୍ରୋଜେନ୍ ନ୍ୟୁଟ୍ରିଏଣ୍ଟ, କେନ୍ଟାକେ କହେନି, ନାଇଟ୍ରୋଜେନ୍କେ ଏବଜର୍ବ କରିଥିସି। ଆଉ ସେ ବି ଗୁଟେ ଗୁଟେ କାଣା ପାରାସାଇଟିକ୍ ମୋଡ୍ ଅଫ୍ ନ୍ୟୁଟ୍ରିସନ୍ ଦେଖେଇଥିସି ପିଚର୍ ପ୍ଲାଣ୍ଟ ବା ଇନସେକ୍ଟିଭରସ୍ ପ୍ଲାଣ୍ଟ। ତ ମୁଇଁ ଆଶା କରୁଛେଁ ତମକୁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତାହେଲେ ତୁମେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଭିଡ଼ିଓକେ ଲାଇକ୍ ଆଣ୍ଡ ସେୟାର କରବ, ଆଉ ନୋଟିଫିକେସନ୍ ବେଲ୍କେ ଚିପି ଦେଇଥିବ। ଧନ୍ୟବାଦ।